ତ ଦର୍ଶକ ବନ୍ଧୁ, ନମସ୍କାର। ଫିର୍ ଥରେ ନୂଆ ଏଇ ଯେନ୍ ଭିଡିଓ କରିଥି ତମମାନକେ ସ୍ୱାଗତ କରୁଛେଁ। ଏଇଟା ରୋଷ୍ଟ ନାଇଁ ସେ ଭାଇ। ତ ଆଜ୍ ଆମର୍ ହକ୍ ଲାଗି ଯେନ୍ କି ଲଢୁଛନ୍ ଆମର୍ ଯେନ୍ ନିବେଶ ଦାଦା, ଯେନ୍ କି ଆମର୍ ମୋର୍ ସମିଆ ନ୍ୟୁଜ୍‌ର ରିପୋର୍ଟର, ଯେତେବେଲେ ବି ଦୁଖୀ ମନର୍ ସାଙ୍ଗେ ଆଉ ଇ ଯେନ୍ ଆମର୍ ଗରିବ ଲୋକର୍ ସାଙ୍ଗେ ଯେନ୍ ସଦା ସର୍ବଦା ଠିଆ ଉଠୁଛନ୍, ତାଙ୍କର୍ ଉପରେ ଆଜ୍ କଥା ପଡ଼ିଛେ ଆର୍ ତାଙ୍କର୍ ଉପରେ ଆଜ୍ ଆଞ୍ଚ ଆସିଛେ। ତ ସେ ମନର୍ ଲାଗି ମୋର୍ ଭିଡିଓଟା ଷ୍ଟାର୍ଟ କରିଛେଁ। ଆଉ ଯେନ୍ ମାନେ କି ଭାବି ନଉଛ କି ତମେ ଆମର୍ ନୁ ଆଉ କେହି ନେଇ ନା, ଚାକରି ଗୋଟେ ପାଇଦେନୁ ଯେ ଆମର୍ ତଲିଆ ଏକା ସବୁ, ଆମର୍ ଅଣ୍ଡର ଏକା ସବୁ ଅଛନ୍, ଇ କଥା ଯେନ୍ ଭାବୁଛନ୍ କେଁ, ହେ କଥାକେ ପାସରି କରି। କାଏଁ ଯେ କି ସବୁଠାରୁ ବଲବାନ ତ ଆମେ, ଯେନ୍ଟା କି ଜନତା। ତ ଇ କଥା ଗୋଟେ ସୋର ରଖିଥିଅ, ଚାକରି ପାଇକରି ଯେନ୍ ଆମର୍ ବେଲେ ଯେତେ ସରକାରକେ ଆମର୍ ଆୟତେ ଏକା ଅଛେ, ଆମର୍ ହାତେ ଏକା ଅଛେ, ଯେଁ କଥା ବି ଆମେ ଯେନ୍ତା କଲେ ହେବା ନା, ଇ ତମର୍ ଦିମାଗ ନୁ ବାହାର କରିଦେଇଥିଅ, ବୁଝଲ ତ? ଆଉ ଯେନ୍ ନିବେଶ ଦାଦା କହିଥିଲେ, ଯେନ୍ ଭିଡିଓକେ, ଯେ କାଣା କହିଥିଲେ କୁନି? ପ୍ରଶ୍ନ କାଣା କରିଥିଲେ? ତ ପହଲା ଭିଡିଓ ଦେଖ, ତାପରେ ତମକେ ଆଗକେ କହୁଛେଁ। କହୁଛନ୍। ମୋର୍ ଛତ୍ର ଛାୟା ବୋଲି ହେନ୍ତା କିଛି ନାଇଁ ସେ। ଏଇଟା ଗୋଟେ କୌଣସି ପ୍ରକାର ଯଦି କିଛି ଲ୍ୟାପସେସ୍ ହେଲା, କୌଣସି ପ୍ରକାର କୌଣସି ଯଦି ଭୁଲ ଅଟକା ହେଲା ବୋଲେ ତାର ଗୋଟେ ପ୍ରପର ପ୍ରୋସିଜର ଅଛି। ଆଉ ସେ ପ୍ରୋସିଜର ଫଲୋ କରିକରି ଆମେ ଇନକ୍ୱାରି କରାମା, ଆଉ ଇନକ୍ୱାରି କରିକରି ଆମର ଯିଏ ଅଥରିଟି ଅଛନ୍ ତାଙ୍କୁ ଆମେ ଜଣାମା। ଦେଖିପାରୁଥିବେ, ଇଏ ଥିଲେ ବେଲପଡ଼ା ବ୍ଲକର ବିଡିଓ ଆଜ୍ଞା। ସେ କହୁଛନ୍ କି ତାଙ୍କର ପାଖକେ ଚିଠି ନି ଆସି, ଆଉ ଇହାଦେ ଯେତେବେଲେ ଆସିକରି ଚିଠି ଦେଇଛନ୍, ଆଜ୍ଞା କହୁଛନ୍ କି ୱିଥିନ୍ 7 ଡେଜ୍‌ରେ ଏତାର ସମାଧାନ କରାଯିବ। ସିଓର। ଗୋଟେ କଥା ସାର୍, କି ଏତ୍କି ପ୍ରକାର ଦୁର୍ନୀତିର ଅଭିଯୋଗ ଆସୁଛେ, କିନ୍ତୁ ଆପଣଙ୍କର ନଜରରେ ଏଇ ଜିନିଷଟା ନି ଆସବା? ଶୁଣୁନ୍, ଆପଣ ମୋର୍ ସମିଆରେ ଆସିଛନ୍ ନା, ଆପଣଙ୍କର ନାଁ କାଣା କହୁନ୍ ତ? ନିବେଶ ପାଣିଗ୍ରାହୀ ସାର୍। କାଣା ନିବେଶ? ଆପଣ ଗଭର୍ଣ୍ଣମେଣ୍ଟ ଏତେ ଭଲ୍ କାମ କରୁଛେ, ହେ ସବୁ ଉପରେ କିଛି ତ ନାଇଁ ଦେବାର ଗୋଟେ ବି କୌଣସି ବାଇଟ୍? ବହୁତ ଆସି ସାର୍। ସୁଭଦ୍ରା ଉପରେ କାଣା ଆପଣ ଦେଇଛନ୍ ବାଇଟ୍ ମତେ? ସୁଭଦ୍ରା ଯୋଜନାରେ ତ ଲୋକ ଗାଲି ଦଉଛନ୍ ସାର୍। କେନ୍ତି ଗାଲି ଦଉଛନ୍? ସୁଭଦ୍ରା ଯୋଜନାରେ ଲୋକଙ୍କର ଲାଇଭଲିହୁଡ ଇସ୍ୟୁ ହେଇପାରୁଛେ। କେତେ ଟଙ୍କା ଦଉଛନ୍ ସାର୍? 1000 ଟଙ୍କା ପାଉଛନ୍। ସରକାର କାଣା କହିଥିଲେ ସାର୍? କାଣା ସରକାର କାଣା କହିଥିଲେ? ଆପଣ କାଣା? ଏକାଥରକେ 50,000 ଟଙ୍କା, ଦୁଇଥରକେ 50,000। ପଜିଟିଭ ଜିନିଷଟାକୁ ବି ଲୋକଙ୍କୁ ଦେଖନ୍। ଦେଖାସୁଁ ସାର୍ ଆମେ। ମିଡିଆ ବାଲା କହିଲେ ନାଇଁ ହୁଏ। ମୁଇଁ ଆପଣଙ୍କୁ ଭଲ କରି ଚିହ୍ନିଛେଁ। କାଣା ଚିହ୍ନିଛନ୍? କାଣା ଚିହ୍ନିଛେ ଆପଣ? କାଣା ପାଠ ପଢିଛନ୍ ମିଡିଆ କହୁନ୍ ତ? କେନ ଜର୍ଣ୍ଣାଲିଜମ କରିଛ ବାବୁ ତମେ? କାଣା ଦାଦାଗିରି କରି ଆସିଛ ଇନ? ହେଁ? କାଣା ଦାଦାଗିରି କଲି ସାର୍? ଆଉ କାଣା ମତେ ତମେ କାଣା କହୁଛ? ମାନେ ସରକାର କିଛି କାମ ଭଲ କାମ ନାଇଁ କରବାର? କରୁଛନ୍। ଆଉ ତମେ କାଣା? ସରକାର ପରିବର୍ତ୍ତନ। ଫେଲ ଅଛେ। ସୁଭଦ୍ରା ସ୍କିମ୍ ଦ୍ୱାରା ବହୁତ ଲୋକ ଉପକୃତ ହଉଛନ୍, ସେଟା ତମେ କାଣା ନାଇଁ କହବାର? କେତେ ଜଣ ହେଲେ ସାର୍? ହଜାର ହଜାର ଲକ୍ଷ ଲକ୍ଷ ସଂଖ୍ୟାରେ ହେଇଛନ୍। ଆପଣ ଯାଇଥିଲେ ସେ ଜାଗାକେ ସାର୍, ଗୁଟେ ଏସଡିପିଓ ଆଜ୍ଞାଙ୍କର ସାଙ୍ଗେ ଘଟଣା ହେଲା, ସେତେବେଲେ କହିଥିଲେ କି ଆମେ ଏଇ ଟପିକରେ କଥା ନି ହଉଁ। ଇହାଦେ ଆମେ ଯେନ୍ ଟପିକରେ ପଚରାବାର ଲାଗି ଆସିଛୁ ସାର୍, ମିଡିଆର ଏଥିକ୍ସ ମତେ ପଢଉଛନ୍ ଆପଣ। କେନ୍ ଟପିକରୁ ଆପଣ ବାହାର? ଆରେ ବାବୁ, ଶୁଣ, ଶୁଣ। ମୁଇଁ ବାବୁ ନାଇଁ ସେ ସାର୍, ମୁଇଁ ବାବୁ ନାଇଁ ସେ। ମାନେ ସାର୍ କହିବି ତ? ଆପଣ। ଆରେ ନିବେଶ ସାର୍, ଶୁଣ, ନିବେଶ ସାର୍, ଶୁଣନ୍। ଆପଣ ବହୁତ ଜ୍ଞାନୀ ଅଛନ୍, ବହୁତ ଭଲ ଜାଗାରୁ ଜର୍ଣ୍ଣାଲିଜମ ପାଠ ପଢ଼ିକରି ଆସିଛନ୍, ମୁଇଁ ଜାଣିଛେଁ। ଆପଣଙ୍କର ନ୍ୟାସନାଲ୍ ଆଉ ଇଣ୍ଟରନ୍ୟାସନାଲ୍ ଲେଭେଲରେ ବି ନାଁ ଅଛି। ତ ମୁଇଁ କହିଲି କି ତାର ଗୋଟେ ଇନକ୍ୱାରି କରି କରି ମୁଇଁ ରିପୋର୍ଟଟା ଆମର ହାୟର ଅଥରିଟିକେ ଜଣାବି, ହେଲା? ଠିକ୍ ଅଛି। ତ ଏତ୍କି ଯେନ୍ ଅଭିଯୋଗ ଆସୁଛେ ସାର୍, ଆପଣଙ୍କର ନଜରରେ ନାଇଁ ନ ବୋଇଲି ସାର୍, ସେଟା ଆମେ ପଚରାଲୁ ସାର୍, ଆମର କାମ ହେଲା। ସାର୍, ଜର୍ଣ୍ଣାଲିଷ୍ଟ ସାର୍, ମୁଇଁ କହିଲି, ଜର୍ଣ୍ଣାଲିଷ୍ଟ ସାର୍, ମୁଇଁ କହିଲି ଆପଣଙ୍କୁ, ଆପଣ ବହୁତ ବଡ଼ ଜ୍ଞାନୀ ଅଛନ୍, ଆଉ ମୁଇଁ ଏଇଟା ଜଣାବି, ହେଲା? ଖୁସ୍? ଜନ୍। ଏଥିରେ ଖୁସି ଦୁଃଖର ନାଇଁ ସେ ସାର୍, ଏଇ ଜାଗାରେ ଲୋକଙ୍କର ଏତେ ଭଲ କାମ କରୁଛି, ତମକୁ ନାଇଁ ଦେଖାଯିବାର? ଆପଣ। ତ ନିବେଶ ଦାଦା ପଚରଉଛନ୍ କି ଇ ଯେନ୍ ଗରିବ ଲୋକର ପଇସା ତାକର ଆକାଉଣ୍ଟ ନୁ କେଁ ଯେ ଗାୟବ ହେଇଯାଉଛେ। ତ ସେ ଯେନ୍ ବିଡିଓ ଅଛନ୍, ସେମାନେ କହୁଛନ୍ କି ମୋର୍ ଲଗେ କମ୍ପ୍ଲେନ ନି ଆସବାରଟା। ଭାଇ, ଗୁଟେ ଲୋକ ମରି ଯାଉଛେ ହେ ବାଟେ, ଗୁଟେ ଲୋକର ପଇସା ଉଡି ଯାଉଛେ ହେ ବାଟେ, କମ୍ପ୍ଲେନ ନାଇଁ ଆବାରଟା ବେଲେ ସେ ତମର ତଲେ ଦୁର୍ନୀତି ହଉଥିବା। ଆର୍ ସେ ତଲେ ଯଦି ଦୁର୍ନୀତି ହଉଛେ ବେଲେ ସେଥିର୍ ତ ହକଦାର ତମେ। ତମର ତଲେ ଯଦି ହଉଛେ ତ ତମକେ ଗୁଟେ ଲୋକ କହେବା ନା, ଆଉ କାହାକେ କହେବା? ତ ସେନ୍ତି ଆମର ନିବେଶ ଦାଦା ବି ତମକେ ପ୍ରଶ୍ନ କରୁଛନ୍, ତ ତାଙ୍କର ଉତ୍ତର ଦେବା ଜାଗାନେ ତମେ ଅଭଦ୍ର କଥା କହୁଛ, ତମେ ମକେ ବଡ ବଡ ଇ କଥା କହୁଛ, ଆର୍ ଯେନ୍ ଧମକି ଦଉଛ ଜେଲ୍ ନେ ପୁରେଇବାଟା ନା କେଁ, ହେ କଥା ପାସରି କରି। ବାବୁ, ତୋର ଚକ୍ରି କେନବାର ଯିବା, ନକରି କେନବାର ଯିବା ଯେ ତୁଇ ଭାବି ବି ନାଇଁ ପାରୁ ବୋଲଛେଁ। ଆଇଆଇଏମସି ଦିଲ୍ଲୀରୁ ପଢିଛନ୍ କା ଆପଣ କି ଢେଙ୍କାନାଲରୁ? ହଁ। ଟ୍ରେନିଂ ଚାଲିଛେ, ଚାଲିଛେ sir. That's all that I want to say. You always ଆମେ ଓଡ଼ିଆ, ଆମେ ଇଂଲିଶ ନାଇଁ ଜାନି ସାର୍, ସମସ୍ତେ ଆମେ ଇଂଲିଶ ନାଇଁ ଜାନି ସାର୍। You are trying to put the negative thing. ଆମେ ଇଂଲିଶ ନାଇଁ ଜାନି ସାର୍। Negative image. ମୁଇଁ ଆପଣଙ୍କୁ କହୁଛେ, ଆପଣ ପଢିଛନ୍ ନା? ଆପଣ ଇଂଲିଶ ବୁଝୁଥିବେ। ଇଂଲିଶ ନାଇଁ ବୁଝନ୍? କେତେ ପଢିଛନ୍? କେତେ ପଢିଛନ୍ ଆପଣ? Matric fail. Matric fail କରି ବି ଆପଣ ଜର୍ଣ୍ଣାଲିଷ୍ଟ ହେଇଛନ୍? ମାନେ ଜର୍ଣ୍ଣାଲିଜମ ଇଟା କ୍ୱାଲିଫିକେସନ କେଁ? ଆଉ କାଣା ଇଟା, କାଣା ମୋର୍ ପାଖକୁ ଏତ୍କି ଆଣୁଛ, କାଣା ଏତେ ମୋର୍ ଇ ପାଖକୁ ନାଇଁ ଆସବ? ହଁ, what is this? ଦେଖିପାରୁଥିବେ, ଚୋର ମୁହଁ କେତେ ଟାଣ ଥିସି ଯେ ଆପଣ ମାନେ, ହଁ। ଫାଲତୁ କଥା ନାଇଁ। ହ୍ୱାଟ ଚୋର ମୁହଁ? ଚୋର ମୁହଁ। You go, you go. You simply go from here, I am telling you. ମୁଇଁ ଦେଖିଛେଁ ତମେ କେତେ ବଡ଼ ଜର୍ଣ୍ଣାଲିଷ୍ଟ, you have very good reputation. ଲୋକ୍ ହେଥିର୍ ଲାଗି ସାର୍, ହେଥିର୍ ଲାଗି ଲୋକ୍ ବହୁତ ପସନ୍ଦ କରସନ୍। You are a journalist of international standard. ଲୋକ୍ ବହୁତ ପସନ୍ଦ। Go, you go. ଠିକ୍ ହେ ସାର୍। Very good. ହଁ, ଠିକ୍। ଦେଖି ପାରୁଥିବେ, ଇଟା କାଣା ସାର୍? ମାନେ ଇଟା କାଣା? ଛିଁ ଦଉଛନ୍। ହେଁ? ଇଟା କାଣା? ଏନ୍ତା କରି କରସନ୍। ହେଁ? ସାର୍, ମୁଇଁ ମାଗିଛେଁ ପରମିଶନ। ଅନ୍ କ୍ୟାମେରା ଆପଣଙ୍କୁ ମାଗଲି ସାର୍, ଆମେ କେଁ ବୋଲି। ଇଏ ଦେଖୁନ୍, ଆପଣ ଦେଖୁନ୍ ସରକାର, ଇ ସରକାର ଦେଖୁନ୍, ଗୁଟେ ବିଡିଓଟେ କେନ୍ ପ୍ରକାର କାମ କରୁଛନ୍। ଦେଖୁନ୍ ଟିକେ ଆପଣ। ମୋର୍ ନେ ଅନ୍ ରେକର୍ଡ ରହିଛେ ସାର୍, ମୋର୍ କ୍ୟାମେରା ରହିଛେ, ସେ କ୍ୟାମେରାରେ ପୁରା କଏଦ ହେଇଛେ। ମ୍ୟାଡମ, ମୁଇଁ ମାଗଲି କି ନି ପରମିଶନ ଆଜ୍ଞା? ପରମିଶନ ମାଗଲେ ଯେ, ସେ ସାର୍ କହୁଛନ୍ ସାର୍ କି ବିନା ପରମିଶନରେ ଆସିଛନ୍। କାଇଣ୍ଡଲି ଆମେ ସଲ୍ଭ କରି ପାରମା, ଏଟା ଇସ୍ୟୁ ନାଇଁ, ଆଜ୍ଞା ଇସ୍ୟୁ କରାଉଛନ୍। ଆଜ୍ଞା ବି ବହୁତ ଟେନସନ୍ ରେ ଅଛନ୍। ପ୍ଲିଜ୍, ଆମେ ସେ ଆଜ୍ଞା, ଆପଣ ବିଡିଓ ପଦର ଗାରିମା ରକ୍ଷା କରୁନ୍ ସାର୍। ଗ୍ରିଭେନ୍ସ ଆମେ ସଲ୍ଭ କରମା, ପ୍ଲିଜ୍। ମତେ କହେଲେ ସାର୍, ଆପଣ କି ବିନା ପରମିଶନରେ ଆସଲେ, ଫେର୍ ଇଟା କେନ୍ କଥା? ପ୍ରମାଣ ଠକ୍ ଠକ୍ ଦେମି, ଏଇ ଜାଗାରେ କ୍ୟାମେରାରେ ସବୁ କଏଦ, ଆଉ ଇନକେ ଆସବାରଟା ଯିବାରଟା ସବୁ କଏଦ ଅଛେ ଆଜ୍ଞା। ଆପଣ You are in the name of journalism, you are extorting money from the people. You are collecting money, you are collecting batti from the people. You have come here and asking money from me. I am telling you in front of the camera. You are asking money from me. ଦେଖନ୍ତୁ ସାର୍, ଅନ୍ ରେକର୍ଡ ମୁଇଁ ଜାଣିଥିଲି, ହେଥିର୍ ଲାଗି ସବୁ ଅନ୍ ପୋଲିସରେ ତମ ନାଁରେ ଏଫଆଇଆର ଦେବି। ପ୍ରମାଣ କରିକି ଦେଖେଇ ଦଉନ୍, ଅନ୍ କ୍ୟାମେରା ରହିଛେ। ମୋର୍ ଗାଡ଼ିରୁ ଉତରିବାରଟା, ଇନକେ ଆସବାରଟା ଅନ୍ କ୍ୟାମେରା ରହିଛେ। ମୁଇଁ କେତେ ଦୁରିଆ ରହି ତମେ କେତେ ବଡ଼ ଲୋକ, କେତେ ଭଲ ଲୋକ, I know it very well. ତ ମୁଇଁ ସବକେ ଗୁଟେ କଥା କହୁଛେଁ କି ଯେନ୍ ନିବେଶ ଦାଦା ଯେନ୍ ପ୍ରଶ୍ନଟା କରିଥିଲେ ସେଟା କାଣା ଭୁଲ ନାଇଁ? ଗୁଟେ କଥା କହିଲେ ଯେନ୍ଟା କି ଚୋର ମୁହଁ ବଡ଼ ଟାଣ, ଯେ ଚୋର ନାଇଁ ସେ କେସି ଲୋକ୍। ଗୁଟେ ଲୋକର ଆକାଉଣ୍ଟ ନୁ ପଇସା ହଜି ଯାଉଛେ, ତାର୍ ଯେନ୍ କି ତାର୍ ଷ୍ଟାଫ୍ ବାଲେ ତାର୍ ପଇସା ଖେଇ ଦଉଛନ୍ କି ତାର୍ ଉପର କେ ବେଲେ ନାଇଁ ପଠାବା ନା ସେ ରିପୋର୍ଟଟା କି ତାର୍ ଇଟା ନାଇଁ ଯିବାର ନା, ତ ସେ ଚୋର ନାଇଁ ସେ କେଁ? ଚୋର ତ ମୁଇଁ ତ କହିବି, ପୁରା ପକ୍କା ଚୋର ହେ। ତମର ସରକାରର ଧନକେ ଲୁଟୁଛ, ଆର୍ ଆମର ଧନକେ ବି ଲୁଟୁଛ। କେଁ ଯେ କି ସରକାର ଆମର ଲୋକନୁ ନଉଛେ, ତାକର ଲୋକନୁ ତମେ ଲୁଟି କରି ନେଇ ଯାଉଛ। ଚୋର ନାଇଁ ସେ କେଁ? ହେଥିଲାଗି ଠିକ୍ କଥା କହିଲେ, ଚୋର ମୁହଁ ବଡ଼ ଟାଣ, ହାରାମି ଚୋର ମାନେ। ସରକାରଙ୍କର ମାନେ କାଣା ରାଜନୀତି କେଁ? କେନ୍ଟା ସରକାରଙ୍କ ରାଜନୀତି ମାନେ? ଆପଣ ସୁଭଦ୍ରା ଯୋଜନା କହୁଛନ୍, ସୁଭଦ୍ରା ଯୋଜନାରେ 5000 ଟଙ୍କା ଦିଆଯାଉଛି, କାଣା ବିକାଶ ବା କାଣା କରବା ଜଣେ 5000 ଟଙ୍କା? 5000 ଟଙ୍କାରେ କିଛି ନାଇଁ କରିବାର ଲାଗୁଛେ। 5000 ଟଙ୍କାରେ ଜଣେ ଚାହିଁଲେ ବହୁତ କିଛି ଆମର ଲାଇଭଲିହୁଡ ଇସ୍ୟୁ କରିପାରବା, ଘରେ ବହୁତ କିଛି କରିପାରବା। ଶୁଣନ୍, ଶୁଣନ୍, ଏବେ ଜଣକର ଲାଗି 5000 ଟଙ୍କା କିଛି ନାଇଁ ପାରେ, କିନ୍ତୁ ଜଣକର ଲାଗି 5000 ଟଙ୍କା ବହୁତ କିଛି ହେ। ବୁଝିପାରିଲେ କି ନି? ଆଉ ସେଟା ଯାଇକରି ଆପଣ ଗାଁ ମାନକୁ ଇନକ୍ୱାରି କରୁନ୍, ଯେନ୍ ମାନେ ଉପକୃତ ହେଇଛନ୍ ଆଉ କାଣା କରିଛନ୍। ସେ ଜିନିଷ ବି ଆମେ ଦେଖେଇଥିଲୁ ସାର୍, ଫିଲ୍ଡରେ ଗ୍ରାଉଣ୍ଡ ଜିରୋ ଯାସୁ ସାର୍ ଆମେ। ବାବୁ ପାଣିଗ୍ରାହୀ ସାର୍, ଆପଣଙ୍କୁ ଚିହ୍ନିଛେଁ, ଆପଣ ବହୁତ ବଡ଼ ଜର୍ଣ୍ଣାଲିଷ୍ଟ ହନ୍, ମୁଁ ଜାଣିଛେଁ ନ। ତ ଆଉ କହେଲେ ସେ ଯେ କେଟା ବିଡିଓ ବ୍ୟକ୍ତି ଜଣେ କି ସୁଭଦ୍ରା ଯୋଜନାନେ କେତେ ଲୋକର ଘର ଉନ୍ନତି ହେଇଯାଇଛେ। ଆମର୍ ଗାଁ ନେ ତ ରେ ବାବୁ ସୁଭଦ୍ରା ଯୋଜନା ଉଠେଇ ଆନଲା କେଙ୍ଗେ, ହେଦିନ ଏକା ସଫା କରିଦେଲେ ବିୟର ଆର୍ ମଦ ପିଇ କରି। ଏଟା ଉନ୍ନତି ହେଲା ଆର୍ ଝଗଡ଼ା ହେଲା ଘରେ। ହେଁ? 5000 ଟଙ୍କା ନେ କାର୍ ଘର ବସସି? ହେଁ? ପାଞ୍ଚଟା ବଜାର ନାଇଁ କରି ହେ ନା 5000 ଟଙ୍କା ନେ। ଇ ଯେନ୍ ତେଲ୍ ଆର୍ ଇ ଚିନି ରେଟ୍ ହେଇଗଲା ନା ଯେ। ଆର୍ ଭେଜରା ତ ଇଏ ବୁଆ ନି କହ ନା। ଆମର୍ ଯେନ୍ ରେଟ୍, ତମେ ଲକ୍ଷେ ଟଙ୍କା ନେବ ଆରୁ 5 ଟଙ୍କା ଆକାଉଣ୍ଟ କେ ଦେବ ଯେ କାମ ଦେବା, ହେଁ? ତମକେ ହେଟା ଉନ୍ନତି ଭଲିଆ ଲାଗୁଛେ। ସେ କଥା ପ୍ରଶ୍ନ ପଚରାଲା କେ ତମକେ ଦୁଃଖ ଲାଗି ଯାଉଛେ। ବୁଆ, ତମେ ମାସକେ ନେବ ଲକ୍ଷେ, ହେଁ? ଆମେ ଦିନକେ ଇନକମ୍ କରମୁ 200, ଆର୍ ବଜାର ନେ ସରେଇ ଦେମୁ। ନାଇଁ ସେ କେଁ? ହେଥିର୍ ଲାଗି ତ ଗରିବ୍ ଗରିବ୍ ହେଇଯାଉଛେ ଆର୍ ଧନୀ ଧନୀ ହେଇତେଲ୍ ଚାଲୁଛେ। କେଁ ନି ବଲବ? ତମେ କେନ ଷ୍ଟ୍ରାଇକ୍ କରିଦେବ, ଫ୍ରାଇକ୍ କରିଦେବ, ଆମର ଟିକେ ପଇସା ବଢୁ ଆଜ୍ଞା, ଇ କଥା କହେବ, ନି ସେ କେଁ? ତମର ସବ୍ ପ୍ରମୋସନ୍ ହେତେଲ୍ ଚାଲବା, ଆମେ ଗରିବ୍ ହେତେଲ୍ ଚାଲମୁ। ଆର୍ ତମେ ହେନ୍ତି ଲୁଟତେଲ୍ ଚାଲବ, ଆମେ ଆର୍ ବେଲେ ଦଉତେଲ୍ ଚାଲମୁ ନା। ବନେ ଲଗେଇଛ, କାକେ ଭକୁଆ ବନଉଛ, ହେଁ? ତ ଭାଇ ବେନେ, ମୋର୍ କହେବାର୍ କଥା ଥିଲା ଏତ୍କି ଏ। ତ ତମେ ମାନେ ନିହାତି ଯେନ୍ଟା କି ବେଲେ ଜନତା ଜନାର୍ଦନ, ତ ତମେ ମାନେ ଜାଣି ପାରୁଛ ଇତିନା ଭୁଲ କାଁଟା ଆରୁ ଭଲ୍ କେନ୍ଟା। ତ ଭାଇ, ଆମେ କହେବାର୍ କଥା ହେଲା କି ଆଗକେ ଏନ୍ତି ଖରାପ କିଛି ନାଇଁ ହଉ। ତ ଆମର୍ ଲାଗି ଯେନ୍ ଆବାଜ ଉଠଉଛନ୍ ଆମର୍ ମୋର୍ ସମିଆର ନ୍ୟୁଜ୍ ରିପୋର୍ଟର, ତ ତାଙ୍କର୍ ଲାଗି ଭାଇ ସବେ ଆଗକେ ଆସ, ତାଙ୍କର୍ ଲାଗି ସବେ ସାଥ୍ ଦିଅ। କାଏଁ ଯେ କି ଏଜ୍ ଜଣେ ଲୋକ୍ ଆବାଜ ଉଠେଇଛେ, ତାକର୍ ଆବାଜକେ ଯଦି ଗୋଟେ ଲୋକ୍ ଚାପି ଦଉଛେ ବେଲେ ନିକେଁ, ଆଉ କେଭେ ହି ଆବାଜ ନାଇଁ ଉଠେ। ତ ସେଥିର୍ ଲାଗି ବୋଲିକରି ସବେ ଲୋକ୍ ସାଥ୍ ଦିଅ। ଯଦି ଚାହୁଁଛ ହେନ୍ତି ଆମର୍ ଯେନ୍ କି ମୋର୍ ସମିଆ ରିପୋର୍ଟର ଭଲିଆ ଆଉ ବି ରିପୋର୍ଟର ବାହାରବେ ବୋଲିକରି ଯଦି ଭାବୁଛ, ତ ନିହାତି ସାଥ୍ ଦିଅ ଆମର୍ ନିବେଶ ଦାଦାକେ। ଆଉ ତାକର୍ ଲାଗି ତ ଆମେ ରେଡି ଅଛୁଁ ହେଲା। ଯିଏ ନେବା ନିକେଁ ସବକେ ଦରଲମୁ। ଅନଲାଇନ ମାଡ଼। क्या बोला तूने? ଅନଲାଇନ ମାଡ଼। ତ ଭାଇ ମାନେ, ଆର୍ ତମେ ବି ଯଦି ନିବେଶ ଦାଦାର ଯେନ୍ ଲାଇଭ୍ ଭିଡିଓ ନାଇଁ ଦେଖବାର୍ ବେଲେ ତମେ ଦେଖିନିଅ। ଆଉ ଦାଦା କାଣା କହିଛନ୍, ତାକର୍ କଥାନେ ଟିକେ ଗୁରୁତ୍ୱ ଦିଅ। କାଏଁ ଯେ କି ଏନ୍ତି ଯଦି ଚାଲିଥିବା ନା, ଏନ୍ତି ଦୁର୍ନୀତି ବଢ଼ତେଲ୍ ଚାଲବା, ଆର୍ ଆମେ ଏନ୍ତି କାଙ୍ଗାଲ ହେତେଲ୍ ଚାଲମୁ, ଲୋକ୍ ସବୁ ଲୁଟତେଲ୍ ଚାଲବେ, ଆର୍ ସ୍ଲାବ୍ ବିଲ୍ଡିଂ ବନାତେଲ୍ ଚାଲବେ। ଇ ଶଲେ ଯଦି ପଏସା ନାଇଁ ଖଉଥିତେ ବେଲେ ମୋର୍ ବାପାର୍ ଦିନ ପଲେଇ ଗଲା, ମୋର୍ ଦିନ ପଲେଇ ଯାଉଛେ ନା। ବେଲେ ବିଶ୍ୱାସ କର, କେତେ ବର୍ଷ ହେବା ମକେ? ହେଇଗଲା ନା ଏବେ 29, ବେଲେ 30 ହେବାକେ ଯାଉଛେ, 30 ବର୍ଷ। ମୋର୍ ବାପାର୍ ଦିନ ପଲେଇ ଗଲା। ମୋର୍ ବାପାକେ ହେଇଥିଲା 45, ସେମାନେ 45 ବର୍ଷ ଖତମ୍ ହେଇଗଲେ। ହେଲେ ତାକର୍ ଛୋଟ୍ ବେଲୁନ୍ ବଡ଼୍ ପତେ ସେମାନକେ ଇନ୍ଦିରା ଆବାସ ଗୋଟେ ଗୋଟେ ନାଇଁ ମିଲଲା, ମକେ ବି ନାଇଁ ମିଲଲା। ଛାଡ଼, ନାଇଁ ମିଲୁ, ଚାଲକା କୁରିଆନେ ବି ଦିନ କାଟିଦେମି। ଇ ଶଲେ ନାଇଁ ଲୁଟବା କେ, ଆମର୍ ଘରକେ ନାଇଁ, ଘର୍ ନାଇଁ ଆବାର୍ କେ, ହେଁ? ଏତି ଲୁଟି ଲୁଟି କରି ଯେନ୍ ପଏସା ଦେଲା ତାକର୍ ନାଁନେ କରି ଦଉଛନ୍, ଯାହାକେ ପଏସା ଦେଲେ ଘର୍ ବିଲ୍ କରେଇ ଦଉଛନ୍, ତ ନି ଲୁଟବାର୍ କେଁ? ଲୁଟୁଛନ୍ ଫେର୍। ଆର୍ ଇ ଯେନ୍ ନିବେଶ ଦାଦା ଯେନ୍ କଥା କହିଛନ୍ କି ଆଗକେ ବଡ଼୍ ହାଙ୍ଗାମା ହେବା ଆର୍ ଆନ୍ଦୋଳନ ତ ନିହାତି ହେବା ଇ ମନର୍ ଲାଗି। ଆର୍ ଯେତେ ଲୋକ ନିକେ ଚାକରି ଯେନ୍ଟା 50-60 ଲକ୍ଷେ ନାଇଁ ପାଉଛ କେଁ, ସବକେ 25,000 ଲେଖା ଦରମା ଦିଆଯିବା। ତାପରେ ଦେଖମୁ କେନ୍ତା କରି ବଡ଼ ବଡ଼ କଥା କହିବ ଯେ। ତମେ ପବ୍ଲିକ ସର୍ଭେଣ୍ଟ ହେ, ତ ପବ୍ଲିକର ସେବା କର। ଆର୍ ପବ୍ଲିକ ଗୁଟେ ଗଲେ ପରଦିନକେ ଏବୁ, ଟିପର ଦିନକେ ଏବୁ। ହେଁ, ଇ ଯେନ୍ କଥା ନି କେଁ, ଇ କଥା ପାସରି କରି। ତମେ ଲୋକର୍ ଲାଗି ଚାକରି କରୁଛ ଆର୍ ଲୋକର୍ ସେବା କରବା ଲାଗି ଯେନ୍ ତମକେ ସରକାର ଚାକରି ଦିଛେ, ତାର୍ ମର୍ଯ୍ୟାଦା ଟିକେ ରଖ। ଆର୍ ନାଇଁ ହେଲେ କିରା ପଣେ ମାର୍ ଖାଇବ, ତମର ଚାକରି ବି ଯିବା, ତମେ ବି କେନ୍ ଆଡ଼େ ଯିବ, ସୋର୍ ନାଇଁ ପ।